ୟୁଟ୍ୟୁବରେ ଆପଣମାନେ ଦେଖି ପାରୁଥିବେ, ବହୁତ ୟୁଟ୍ୟୁବର ଭାଇମାନେ ଭିଡ଼ିଓ ବନଉଛନ୍, ଆଜି ଆସିବ ଭତ୍ତା ପଇସା, ସମସ୍ତଙ୍କୁ ମିଲିବ ଭତ୍ତା ପଇସା, 3500 ଟଙ୍କା ମିଲବା ବୋଲି ଯେନ୍ ଭିଡ଼ିଓ ମାନେ ବନଉଛନ୍। ଏକ୍ଚୁଆଲି ଆଜ୍ଞା, ସବକେ ଭତ୍ତା ପଇସା 3500 ନେଇ ମିଲି। ୟୁଟ୍ୟୁବରେ ଆପଣମାନେ ଫେକ୍ ଭିଡ଼ିଓ ଦେଖିକିନା ସେ ଲୋକକେ ସବସ୍କ୍ରାଇବ୍ କରିଦଉଛନ୍, ଲାଇକ୍ କରିଦଉଛନ୍, ସେ ଲୋକର ଭ୍ୟୁ ବଢ଼ି ଯାଉଛେ, ବୁଝଲେ କି ନି? ଆମର ଏନ୍ତା ଚ୍ୟାନେଲ୍କେ ଆପଣମାନେ ଯଦି ବି ସବସ୍କ୍ରାଇବ୍ କରିଥିବେ ବେଲେ, ଆମେ ଯେନ୍ତା ନୂଆ ନୂଆ ଭିଡ଼ିଓ ମାନେ ଛାଡ଼ୁଥିମୁ, ପ୍ରକୃତ ସତ୍ ଖବର ଆପଣମାନଙ୍କର ପାଖକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା ଆଜ୍ଞା, ବୁଝଲେ କି ନି? ଆପଣମାନେ ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଲାଇକ୍ କରବାକେ ନି ଭୁଲବେ ଆର୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଆପଣ କେନ୍ ଗାଁନୁ ଦେଖୁଛନ୍ ଯେ ବି ସେଟା ବି କମେଣ୍ଟରେ ଲେଖିଦେବେ, ବୁଝଲେ କି ନି? ତ ଚାଲୁନ୍, ଭିଡ଼ିଓକେ ଲେଟ୍ ନି କରିକିନା ଷ୍ଟାର୍ଟ କର୍ମା। ଆଜ୍ଞା, ଆପଣ ଜଣେ ଡିଜାବିଲିଟି ସାର୍ଟିଫିକେଟ୍ ଅଛେ ଆପଣଙ୍କର ପାଖେ, ଆପଣ ଗୁଟେ ହ୍ୟାଣ୍ଡିକ୍ୟାପ୍ ବିକଲାଙ୍ଗ ବେଲେ, ଆପଣଙ୍କର ଡିଜାବିଲିଟି ସାର୍ଟିଫିକେଟ୍ରେ 80% ଅଛେ ବେଲେ, ଆପଣମାନେ 3500 ଟଙ୍କା ଭତ୍ତା ପଇସା ପାଇପାରବେ, ବୁଝଲେ କି ନି? ତାପରେ ସେନୁ ପଲେଇଗଲା, ଯେନ୍ ମାନେ ବୁଢ଼ା ବୁଢ଼ୀ ମାନେ ଅଛନ୍, ସେମାନକେ 80 ବର୍ଷନୁ ଆଗକେ ହେଇଛେ, ସେମାନେ ପାଇପାରବେ ଇ 3500 ଟଙ୍କାଟା। ଆର୍ ଯାହାକେ 80 ବର୍ଷ ହେଇଗଲାନେ, ପଇସା ନି ମିଲବାର୍ ତାଲି ବେଲେ, ଆପଣଙ୍କ ସରପଞ୍ଚକେ ଟିକେ ଯଉନ୍, ଦେଖା ଦୁଖି ଟିକେ କରୁନ୍, କଥାବାର୍ତ୍ତା ଟିକେ ହଉନ୍ ଆପଣଙ୍କ ସରପଞ୍ଚ ମାନେ, ସେ କରିଦେବେ ଆଜ୍ଞା, ବୁଝଲେ କି ନି? ବୁଝଲେ ତ ଆଜ୍ଞା, ଯାହାକେ 80 ବର୍ଷନୁ ଆଗକେ ହେଇଛେ, ସେମାନେ ଏକା 3500 ପାଇବେ। ଯାହାକେ 80 ବର୍ଷ ନେଇ ହେବା ତାଲି ବେଲେ, ହେ 1000 ଟଙ୍କା ଏକା ପାଉଥିବେ ତାଲି, ବୁଝଲେ କି ନି? ଆପଣମାନେ ବେକାରଟାରେ ଫେକ୍ ଭିଡ଼ିଓ ଦେଖିକିନା ସେ ଲୋକକେ ଲାଇକ୍ ସବସ୍କ୍ରାଇବ୍ କରିଦଉଛନ୍, ଟାଇମ୍ ୱେଷ୍ଟ ହେଇଯାଉଛେ ଆପଣମାନଙ୍କର, ବୁଝଲେ କି ନି? ମୁଇଁ ଆକ୍ଚୁଆଲି ପ୍ରକୃତ ସତ୍ କଥାକେ ନେଇକରି ଭିଡ଼ିଓ ବନାସିଁ, ବୁଝଲେ କି ନି? ଆପଣମାନେ ହେଥିଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ ବେଲେ, ମୁଇଁ ଯେନ୍ତା ନୂଆ ନୂଆ ଖବର ମାନେ ଛାଡ଼ୁଥିମି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆପଣମାନଙ୍କର ପାଖକେ ଜଲ୍ଦି କରି ପହଞ୍ଚି ଯିବା ଆଜ୍ଞା, ବୁଝଲେ କି ନି? ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗିଥିଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେବେ ଆଜ୍ଞା, ବୁଝଲେ କି ନି? ଯଦି ବି ଆପଣମାନକେ ଡାଉଟ୍ ହଉଛେ ଇ 3500 ବାବଦେ ବେଲେ, ଆପଣମାନେ 14567କେ କଲ୍ କରିକିନା ଆପଣମାନେ ସବୁ କିଛି ଇନଫରମେସନ୍ ପାଇପାରବେ କଷ୍ଟମର କେୟାର ଦ୍ୱାରା, ବୁଝଲେ କି ନି ଆଜ୍ଞା? ଧନ୍ୟବାଦ।